ନମସ୍କାର ଫ୍ରେଣ୍ଡ ମାନେ, ଗୁଡ୍ ମର୍ଣ୍ଣିଂ। ଆଉ ମୋର୍ ଚ୍ୟାନେଲ୍କେ ଆପଣମାନକେ ସମସ୍ତଙ୍କୁ ୱେଲକମ୍ ଜଣାଉଛେଁ। ଆଉ ଷ୍ଟାର୍ଟ କରୁଛେଁ ଆଜି ଭିଡ଼ିଓ। ଆମେ ଆଜି ନୀଳକଣ୍ଠେଶ୍ୱର ଯାଉଛୁଁ, ହରିଦ୍ୱାର ଟୁ ନୀଳକଣ୍ଠେଶ୍ୱର। ଆଉ ବାଟେ ବି ଆଉ କାଣା କାଣା ପଡ଼ବା, ତାମାନେ ଋଷିକେଶରେ ବି ଦେଖାମି କାଣା କାଣା ସେନର୍। ଆଉ ତ ଚାଲୁନ୍। ଆଜି ଆକ୍ଚୁଆଲି ମୁଇଁ ଭିଡ଼ିଓଟା ମର୍ଣ୍ଣିଂରେ ଷ୍ଟାର୍ଟ କରିଛେଁ, ହେଲେ ଏଇ ଭିଡ଼ିଓକେ ମୁଇଁ ନାଇଟ୍ରେ ଯାଇକି ସାରମି ଆଉ ନାଇଟ୍ରେ ପୋଷ୍ଟ କରମି। ଆପଣମାନେ ଦେଖିବେ ଆଉ ମତେ କମେଣ୍ଟ କରବେ ଆଉ କହିବେ ମୋର୍ ଡ୍ରେସ୍ କେନ୍ତା ଦିଶୁଛେ। ତ ଠିକ୍ ଅଛେ, ଚାଲୁନ୍। ଦେଖୁନ୍, ଆମେ ନୀଳକଣ୍ଠେଶ୍ୱର ମନ୍ଦିର ଆସ୍ଲୁନ, ଆଉ ଏଇଟା ଲାଇନ୍ରେ ଠିଆ ହେଇଛୁ, ବହୁତ ବଡ଼ ଲାଇନ୍ ଲମ୍ବିଛେ। ନାଇଁ, ନାଇଁ, ପଲେଇଥିବେ ନା ସେ। ହଁ, ସେ ପଲେଇଥିବେ। ଆପଣମାନେ ଜାଣିଛନ୍, ମହାଦେବଙ୍କର ଆଉ ଗୁଟେ ନାଁ ହଉଛେ ନୀଳକଣ୍ଠେଶ୍ୱର। ଯେତେବେଲେ ସମୁଦ୍ର ମନ୍ଥନ କରାହେଇଥିଲା, ସେତେବେଲେ ସମୁଦ୍ରରୁ ବିଷ ବାହାରିଥିଲା, ତ ସେ ବିଷକେ କେହି ବି ନାଇଁ ନଉ ବୋଇଲେ, ତ ସେତେବେଲେ ମହାଦେବ ନିଜେ ସେ ବିଷକେ ତାଙ୍କର କଣ୍ଠରେ ଧାରଣ କରିଥିଲେ। ତ ତାଙ୍କର ନାଁ ସେଦିନ ଠାରୁ ନୀଳକଣ୍ଠେଶ୍ୱର ହେଇଥିଲା। ଆଉ ତାଙ୍କର ନାଁକେ ମନେ ରଖବାର୍ ଲାଗି ଋଷିକେଶରେ ନୀଳକଣ୍ଠେଶ୍ୱର ମନ୍ଦିର ନିର୍ମାଣ କରାଯାଇଥିଲା। ଆମେ ଦର୍ଶନ କରିକି ଆସ୍ଲୁନ, ବହୁତ ଭିଡ଼ ଥିଲେ। 2.5 ଘଣ୍ଟା ଲାଗଲା ଦର୍ଶନ କରବାର୍ ଲାଗି। ଆଉ ଭିତରର୍ ଫଟୋ ଉଠାବାର୍ ଲାଗି ଏଲାଉ ନାଇଁ ଥାଇ, ତ ମୁଇଁ ଫଟୋ ନାଇଁ ଉଠେଇ। ଏବେ ଆମେ ଯାଉଛୁଁ, ଏବେ ଆମେ ଲକ୍ଷ୍ମଣ ଝୁଲା ଯାଉଛୁଁ। ପ୍ରଭୁ ଶ୍ରୀ ରାମଚନ୍ଦ୍ର ତାଙ୍କର ବନବାସ ସମୟରେ ଇନେ ଋଷିକେଶରେ କେତେ ଦିନ, କେତେ ସମୟ ଅତିବାହିତ କରିଥିଲେ ଆଉ ସେନେ ପୂଜା କରିଥିଲେ, ତ ସେଥିର ପ୍ରମାଣ ହଉଛେ ଲକ୍ଷ୍ମଣ ଝୁଲା। ଲକ୍ଷ୍ମଣ ଝୁଲା ଗଙ୍ଗା ନଦୀର ଗୁଟେ ଭାଲୁ ଆଉ ଗୁଟେ ଭାଲକେ ଯୁଡ଼ିକି ରଖିଛେ। ଇ ବ୍ରିଜ୍ ପୁରା ଝୁଲା ବାଗିର୍ ଅଛେ, ଆଉ ଇ ବ୍ରିଜ୍ରେ ଚାଲଲା ବେଲକେ ହଲୁଛେ। ତ କେତେ ଲୋକ୍ କହୁଥିଲେ କି ଇନେ ଭୂମିକମ୍ପର ଅନୁଭବ କରବ ମାନେ ଲକ୍ଷ୍ମଣ ଝୁଲାରେ ଚାଲବ ବୋଲିକି କହୁଥିଲେ। ଆମେ ଚାଲଲା ବେଲକେ ମୁଇଁ ଶୁଣଲି। ଝୁଲାର ଦୁଇ ସାଇଡ୍ରେ ଗଙ୍ଗା ନଦୀ ଅଛେ, ଆଉ ବହୁତ ସୁନ୍ଦର ଦିଶୁଛେ, ଦେଖୁନ୍। ଆମେ ଏଟା ଯାଉଛୁ ଚାଲି ଚାଲି ଲକ୍ଷ୍ମଣ ଝୁଲା ଉପରେ। चलिए, चलिए, बच्चे, आगे। तुम वीडियो बनाते रहिए, हम आगे चले जाएंगे। ଲକ୍ଷ୍ମଣ ଝୁଲା ସରିଗଲା। ତାପରେ ଏବେକା ଆଉ କେତେ ଚାଲଲେ ତାପରେ ରାମ ଝୁଲା ଆସ୍ବା। ରାମ ଝୁଲା ବି ହେନ୍ତା ଗଙ୍ଗା ନଦୀକେ ଦୁଇ ସାଇଡ୍ରୁ ବାନ୍ଧିକି ରଖିଛେ। ଆଉ ରାମ ଝୁଲା ହେତେ ନାଇଁ ହଲବା, ଲକ୍ଷ୍ମଣ ଝୁଲା ହଲୁଛେ। ତ ଦେଖୁନ୍, ରାମ ଝୁଲା ଦିଶୁଛେ। ଆମେ ରାମ ଝୁଲାକେ ଯିମା। ଚାଲିକି ସମସ୍ତେ ଅଥା ହେଇଗଲୁନ, ତ ଏଇନେ ଟିକେ ବସଛୁଁ, ଟିକେ ବସମୁ ଆଉ ତାପରେ ଯିମୁ। ଦେଖୁନ୍, ଆମେ ଲକ୍ଷ୍ମଣ ଝୁଲାରୁ ରାମ ଝୁଲାକେ ଗଲା ବାଟେ ଏଇଟା କେତେ ସୁନ୍ଦର ଦିଶୁଛେ ଇ ଜାଗା। ଇନେ ବୋଟିଂ ବି କରୁଛନ୍। ଦେଖୁନ୍, ମାଙ୍କଡ଼ଟେ କେନ୍ତି କରି ବସିଛେ। ବହୁତେ ମାଙ୍କଡ଼ ଥିଲେ ଇନେ। ବୋଟିଂ କରବାର୍ ଲାଗି ଏଇଟା ମାନେ ଅଛେ। ପାଣିରେ ବହୁତ ଲୋକ୍ ବୋଟିଂ କରୁଛନ୍। ବାବୁ ବୋଟିଂ କରମି ବୋଲୁଥିଲା, ବାକି ବାବୁ ଛୋଟ୍ ଅଛେ ତ ତାହାକେ ମନା କଲୁ ଅଣା କରବାର୍ ଲାଗି। ତ ଯାଉଛୁ ଆମେ। ଦେଖୁନ୍, ଆସ୍ଲାନ ଏଇଟା ରାମଝୁଲା। ଏଇଟା ହଉଛେ ରାମଝୁଲା, ରାମଝୁଲା ଉପରେ ଆମେ ଚାଲୁଛୁଁ। ଏଇଟା ନାଇଁ ହଲବାର୍, ରାମ ଲକ୍ଷ୍ମଣ ଝୁଲା ହଲୁଥିଲା, ଝୁଲା ନାଇଁ ହଲବାର୍ କେ। ସାଇଡ୍ରେ ମାଙ୍କଡ଼ ମାନେ କେତେ ବସିଛନ୍ ଦେଖୁନ୍। ଆଉ ଏଇଟା ପୁରା ଝୁଲା ବାଗି ହେଇଛେ, ରସି ମାନେ ବାନ୍ଧା ବାଗି ହେଇଛେ। देख रहा है? मम्मा, वो केले खा रहे हैं। ଚାଲି ଯାଉଛୁଁ, ବାବୁ ଅଥା ହେଇଗଲାନ, ଆଉ ମୁଇଁ ବି ଚାଲି ଚାଲି ଅଥା ହେଇଗଲିନ। ତ ଫ୍ରେଣ୍ଡସ୍ ମାନେ, ମୁଇଁ ଏତେ ଭିଡ଼ିଓକେ ସ୍କିପ୍ କରୁଛେଁ। ତାପରେ ଆମେ ଇଟା ସନ୍ଧ୍ୟାରେ, ମାନେ ରାତି ଆମେ ଇଟା ହୋଟେଲକେ ଯାଉଛୁଁ ଖାଇବାର୍ ଲାଗି ହରିଦ୍ୱାରରେ। ଆଉ ଆମେ କାଣା କାଣା ଖାଇମୁ ଯେ ଆପଣମାନେ ଦେଖିବେ। ଆଉ ମୁଇଁ ଘରକେ ଗଲେ କେଦାରନାଥ, ବଦ୍ରିନାଥ ଆଉ ଯମୁନୋତ୍ରୀ, ଗଙ୍ଗୋତ୍ରୀର ଭିଡ଼ିଓ ସେଣ୍ଡ କରମି, ସେଟା ମାନେ ରଖିଛେଁ। ଆଉ ଦେଖୁନ୍, ଆମେ ହୋଟେଲକେ ଯାଉଛୁଁ। ଏଇଟା ହୋଟେଲରୁ, ମାନେ ଲଜ୍ରୁ ହୋଟେଲକେ ଯିବା ରାସ୍ତାରେ ଅଛି ଦେଖୁନ୍ ଆମେ। ତ ଦେଖୁନ୍, ଆମେ କାଣା ଖାଇମୁ। ଆଜି ଆମେ ସକାଲୁ ଭାତ ନାଇଁ ଖାଇ ଅଲଗା ଇଆଡ଼ୁ ସିଆଡ଼ୁ ଖାଇଥିଲୁ, ତ ଏବେ ଆମେ ଭାତ ଖାଇମୁ ଆଉ ରୁଟି ଖାଇମୁ। ଦେଖୁନ୍, ଆମେ ଏଠି କାଣା କାଣା ଖାଉଛୁ ଯେ। ତ ଫ୍ରେଣ୍ଡସ୍ ମାନେ, ମୁଇଁ ଏଥିରେ ଭିଡ଼ିଓ ରଖୁଛେଁ। ଆମେ ନେକ୍ସଟ ଭିଡ଼ିଓରେ ଭେଟ୍ କର୍ମା। କାଲକେ ଆମେ ମନସା ଦେବୀ ମନ୍ଦିର ଯିମୁ, ଆଉ ମନସା ଦେବୀ ମନ୍ଦିରର ଭିଡ଼ିଓ ଆପଣମାନଙ୍କୁ ମୁଇଁ ଦେଖାମି। ତ ରହୁଛେଁ, ନମସ୍କାର, ବାଏ ବାଏ।